ହାଇ ଫ୍ରେଣ୍ଡସ୍ ମାନେ, ଇହାଦେ କାହା ଆମର୍ ମା କାଣା ବନଉଛେ, ଚାଲୁନ୍ ମୁଇଁ ତମକେ ଦିଖାଉଛେ। ଦେଖ, ଇହାଦେ ଆମର୍ ମା ଏଇନା, ଏଟା କାଣା ବସିଛେ ଗୋ ମା? ଚିନି। ଚିନିକେ ପାକ୍ କରୁଛେ, ନାଇଁ ହେବା ତା ପାକ୍। ଇନେ ଥିପଉଛେ ଆଉ ଚେକ୍ କରୁଛେ, ପରେ ଯେତେବେଲେ ଇଟା ଧରି ହେବା ବେଲେ ପାକ୍ ହେବା ନା ଗୋ ମା? ହେଲା ନା କିଟା? ଦେଖ ଫ୍ରେଣ୍ଡସ୍ ମାନେ, ଏନ୍ତା ଧରି ହେବା ବେଲେ ହେସି ପରେ। ବେଲେ ଏଛିନ୍ ଇନେ ଗୁଡ଼ ଡାଲବା। ଦେଖ, ମୋର୍ ମା ଗୁଡ଼ ଡାଲି ଦେଲା, ଯେନ୍ ପାକ୍ କରିଥିଲା ଚିନି ସେନେ, ଆଉ ଏଛିନ୍ ଇଟାକେ ଘାଟି ଦେଲା। ଆଉ ଇଟା ନା ଯଦି ଥଣ୍ଡା ହେଇଗଲେ ନା ପାକ୍ ବିଗିଡ଼ି ଯାଏସି, ବେଲେ ଇଟା ନିକେ ଗରମ ଗରମ ହିଁ ପାକ୍ କରସନ୍। ଫିର୍ ମୋର୍ ମା ତେଲ୍ ଡାଲି ଦେଲା, ଆଉ ଇଟା ଗୁଟେ ପରେ ଗୁଟେ ଏଛିନ୍ ପିଠା ବନାବା ରେଡି କଲେ। ତା ଅଡ଼ସା ପିଠା ମାନେ ନା ବନାବା ବେଲେ ଯଦି ଟିକେ ବି ପାକ୍ ବିଗିଡ଼ି ଗଲେ ନା ପୁରା ବିଗିଡ଼ି ଯାଏସି ପିଠା। ବେଲେ ଇଟା ମୋର୍ ମା ଜାନିଛେ ବେଲେ ଇଟା ବନଉଛେ, ଆଉ ମୁଇଁ ଦେଖିକରି ଇଟା ମୋର୍ ମା ନୁ ଶିଖୁଛେ। ଜାନଲା ଲୋକ୍ ମାନକେ ତ ସହଜା ଲାଗୁଥିବା, ଆଉ ନାଇଁ ଜାନଲା ଲୋକ୍ ମାନକେ ଏ କାମ୍ ମାନେ ବହୁତ ଡିଫିକଲ୍ଟ ଲାଗୁଥିବା ନା। ହେଲେ ମୁଇଁ ବି ନା ମୋର୍ ମା ନୁ ଶିଖିଛେ ଯେ ମତେ ବହୁତ ଆସାନ ଲାଗ୍ସି। ମା ତ ସବୁ ପିଠା ମାନେ ବନେଇ ଜାନିଛେ ବେଲେ ମୁଇଁ ମୋର୍ ମା ନୁ ହିଁ ଶିଖ୍ସି ସବୁ କିଛି ବନାବାଟା। ଆଉ ଦେଖ, ଫାଇନାଲି ଆମର୍ ସବୁ ଅଡ଼ସା ପିଠା ରେଡି ହେଇଯାଏସି।